ତ ଫ୍ରେଣ୍ଡସ୍, ପିଏମ୍ କିଷାନର ପଏସା ଆପଣଙ୍କର ଖାତାରେ ପଡ଼ିଛେ କି ନାଇଁ ପଡ଼ବାର୍, କେବେ ଆସବା ପିଏମ୍ କିଷାନର ପଏସା, ସବୁ କିଛି ଡିଟେଲ୍ସରେ ଆପଣମାନେ ଜାନିପାରବେ ନିଜର ଫୋନରେ। ତ ପ୍ରତ୍ୟେକ ଘରେ ଗୋଟେ ଗୋଟେ ଫୋନ୍ ଥିବା, ତ ଆପଣମାନେ ନିଜର ଫୋନରେ ସର୍ଚ୍ଚ କରିକରି ଜାନିପାରବେ ପିଏମ୍ କିଷାନର ପଏସା କେବେ ପଡ଼ବା, ପଡ଼ଲାନ କି ନାଇଁ, ପୁରା ଡିଟେଲ୍ସରେ ଆପଣମାନେ ଜାନିପାରବେ ଇ ଭିଡିଓକେ ଲାଷ୍ଟ ତକ୍ ଦେଖବେ ବଏଲେ। ତ ଗୁଗଲ କ୍ରୋମକେ କାଣା କରବେ, ଓପନ୍ କରିଦେବେ, ଇ ପ୍ରକାର ଇଣ୍ଟରଫେସ୍ ଦିଶବା। ତ ଇନେ କାଣା କରବେ, ଇନେ ଆପଣମାନେ ଟାଇପ୍ କରବେ ପିଏମ୍ କିଷାନ। ତ ପିଏମ୍ କିଷାନ ଟାଇପ୍ କରିକି ଯେତେବେଲେ ସର୍ଚ୍ଚ କରବେ, ଇ ପ୍ରକାର ଇଣ୍ଟରଫେସ୍ ଦିଶବା, ଠିକ୍ ଅଛେ। ତ ଇନ କାଣା କରବେ, ସବସେ ପହଲା ଲିଙ୍କ୍ ଦିଶୁଛେ, ଦେଖି ପାରୁଥିବେ, ଇ ସବସେ ପହଲା ଲିଙ୍କରେ କାଣା କରବେ, କ୍ଲିକ୍ କରିଦେବେ। ତ ଇ ପହଲା ଲିଙ୍କରେ କ୍ଲିକ୍ କଲା ପରେ ଇ ପ୍ରକାର ଡ୍ୟାସବୋର୍ଡ ଖୁଲିଯିବା ପିଏମ୍ କିଷାନର, ଦେଖି ପାରୁଥିବେ। ତ ଇନେ ସବସେ ଉପରେ ଇନ ଦେଖି ପାରୁଥିବେ, ଇନେ 20 ଇନଷ୍ଟଲମେଣ୍ଟ ରିଲିଜଟା ଡେଟ୍ ଦିଶୁଛେ। ତ ଇନେ ଆପଣମାନକେ 21 ଇନଷ୍ଟଲମେଣ୍ଟର ଅପସନ୍ ଆସିଯିବା, ଠିକ୍ ଅଛେ। ଦେଖି ପାରୁଥିବେ, 21 ଇନଷ୍ଟଲମେଣ୍ଟର ଇନେ ଅପସନ୍ ଆସିଯିବା। ଇନେ 20 ଇନଷ୍ଟଲମେଣ୍ଟ ଅଛେ, 21 ଇନଷ୍ଟଲମେଣ୍ଟ ଯଦି ଆସିଯିବା ବଲେ ଇନ ଡେଟ୍ ଅଫିସିଆଲି ଯେନ୍ଟା ଡେଟ୍ ଆସିଯିବା ବଲେ ଆପଣଙ୍କର ପଏସା ସେ ଡେଟ୍ରେ ଏଖା ପଡ଼ିଯିବା। ତ ଯଦି ଆପଣମାନଙ୍କର ନିଜର ଖାତାରେ ପଡ଼ିଛେ କି ନାଇଁ ପଡ଼ବାର୍ ଯଦି ଚେକ୍ କରବାର୍ ଲାଗି ଆପଣମାନେ କାଣା କରବେ, ତଲ୍ ଆଡ଼େ ଦେଖି ପାରୁଥିବେ, ଇଆଡ଼େ ଗୋଟେ ଅପସନ୍ ଅଛେ। ତ ଇନେ ଅଛେ, ଦେଖି ପାରୁଥିବେ, know your status. Know your ଷ୍ଟାଟସ୍ରେ କ୍ଲିକ୍ କରି କରି ଆପଣମାନେ କାଣା କରବେ, ଆପଣଙ୍କର ଯେନ୍ ରେଜିଷ୍ଟ୍ରେସନ୍ ନମ୍ବର ବହରେ କରି କାଣା କରବେ, ରେଜିଷ୍ଟ୍ରେସନ୍ ନମ୍ବର ଡାଲିକରି ଆପଣମାନେ କାଣା କରବେ, ଇନ ପୁରା ଡିଟେଲ୍ସରେ ଦେଖି ପାରବେ କେନ୍ ତାରିଖରେ ଆପଣଙ୍କର ପଏସା